ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଉ ଏଟା ନିକା ଆଜି ଆମର୍ କାମ୍ ଘର୍, ତ ଏଟା ନିକା ହୋମ୍ ଚାଲିଛେ। ଆଉ ସିଆଡ଼େ ହୋମ୍ ଚାଲିଥିଲା, ଆଉ ଇଆଡ଼େ ଯେ ଟିଫିନ୍ ପତର୍ ଦିଆ ନିଆ ସବୁ ଚାଲିଥିଲା। ଆଉ ଗୁଟେ ଗୁଟେ ଟିଫିନ୍ ବାଢ଼ି ବାଢ଼ି ବି ମରିଯିବ, ଆଉ ଦେଇ ଦେଇ ବି ମରିଯିବ, ପୁରା ହଇରାଣ ହେଇଯିବାକେ ପଡ଼୍ସି। ଆଉ ଆମେ ଭାବିଥିଲୁ କି ଏଥର ଆମେ ଟିଫିନ୍ ଟିଫିନ୍ ନାଇଁ ଦେଇ, ମୁଇଁ ନାଇଁ ଦିଏଁ ବୋଲୁଥିଲି, ଲେକିନ୍ ଫେର୍ ବି ଦିଆ ନିଆ ଚାଲିଥିଲା। ଆଉ ଏଟା ନିକା କପଡ଼ା ମୁଇଁ କିଣିଥିଲି ସମସ୍ତଙ୍କର୍ ଲାଗି, ତ ଏଟା ଗୁଟେ ଗୁଟେ ଦେଇ ଦଉଛେଁ। ମୋର୍ ବଡ଼ବାପାର ପୁଅ ଏଇଟା, ତାପରେ ମୋର୍ ଭାଇ, ତାପରେ ମୋର୍ ଜିଜୁ ଯେନ୍ ନିକା ମୋର୍ ନାନୀର୍ ହଜବେଣ୍ଡ, ତାଙ୍କର୍ ଲାଗି ବି କିଣିଥିଲି। ଏଟା ସେ ନାଇଁ ଥିଲେ, କାଁ ହେଇଯାଇଥିଲେ, ଆଉ ବଡ଼ବାପାକେ ଦେଲି। ତାର୍ ପରେ ମୋର୍ ବାପାକେ ଦେଇଦେଲିନ। ଆଉ ଏଟା ମୋର୍ ବଡ଼, କାଣା କି ମୋର୍ ନନାର ପୁଅ, ଏଟା ମୋର୍ ମା। ଏଟା ମୋର୍ କବିତା। ଆମର୍ ଭାଉଜକେ ଗୁଟେ ଦେବାର୍ ଅଛି, ମାମାକେ ଗୁଟେ ଦେବାର୍ ଅଛି, ତ ଏଟା ଦେଇଦେମି। ଭାଉଜ ତାଙ୍କର୍ ରୁମ୍‌ରେ ଥିଲେ, କାଣା କାଣା କରୁଥିଲେ। ଆଉ ମୁଇଁ ସମସ୍ତଙ୍କର୍ ଲାଗି ତ ଏକା ଏକାଟା କିଣିଥିଲି, ଦେଖି ବି ଥିଲେ ଆଗରୁ। ଆଉ ଆଜି ସରିଗଲା ବାଇକେ। ଆମେ ଏତେ ଦିନ ତକ୍ ମନେ ତ ପକେଇ ପକେଇ ଆସୁଥିଲୁ, ହେଲେ ତାର୍ ଦେଖୁ ଦେଖୁ ଦଶା କାମ୍ ଘର୍ ସବୁ ସରିଗଲା। କାଲ୍‌କି ଅଛି 13 ପତ୍ରି କି କାଣା ଯେ, ସବୁ କାମ୍ ଦେଖୁ ଦେଖୁ ସବୁ ସରିଗଲା। ଆଉ ଏଟା ଗୁଟେ ମୋର୍ ଶାଢ଼ୀ, ଯେନ୍ଟା କି ମୋର୍ ଘିଖିଆ ଶାଢ଼ୀ। ହେଲେ ମୁଇଁ ଯେନ୍ ଶାଢ଼ୀ ପିନ୍ଧିଥିଲି ନିକା, ହେଟା ମୁଇଁ ଘିଖିଆ ଆଣିଥିଲି। ହେଲେ ସମସ୍ତେ କହିଲେ କି ଇଟା ଯଦି ଘି ଖାଇବ ପିନ୍ଧିକିରି ବୋଇଲେ ନିକା, ଇ ଶାଢ଼ୀ ଆଉ କେନ୍ସି ପୂଜା ପାଠ୍ କରି ନାଇଁ ପାର ବୋଇଲେ। ତ ମୁଇଁ ନିକା ଅଲଗା ଶାଢ଼ୀ ପିନ୍ଧିକିରି ଘି ଖାଇଲି, ଆଉ ହେ ଶାଢ଼ୀଟା ହାଡ଼ୁ ପଛେ ପିନ୍ଧିଲି। ତ ଘିଖିଆ ଶାଢ଼ୀ ଫେର୍ ଆଉ ଗୁଟେ ଲେଖାଲି। ଆଉ ବ୍ୟବହାର୍ ଉତରବାର୍ କେ ନାଇଁ ପଡ଼୍ସି କାଁ, ଏନ କେତେ ଟଙ୍କା ତ କାଣା। ହେନ ମୁଇଁ ଦେଇଥିଲି, ବେଶୀ ନାଇଁ ଦେଇ, 1000 ଟଙ୍କା ଦେଇଥିଲି। ଆଉ ତାପରେ ଆଜି ହେଟା 1000 ଟଙ୍କା ଦେଇଥିଲି, ଆଉ ସମସ୍ତଙ୍କର୍ ଲାଗି ଶାଢ଼ୀ ପତର୍ ତଟା କିଣିଥିଲି, ଦେଲି ଦେଖଲେ। ଆଉ ମୋର୍ ହଜବେଣ୍ଡ ତ ନାଇଁନ, ମୁଇଁ ଏକଟିଆ ଏନ ଆସିଛେଁ। ସେମାନେ ହେବା ବେଲେ କାଲି କି ପରଦିନ ଆସ୍‌ବେ। ତ ମୋର୍ ପାଖେ ଯାହା ହେଲା ସମ୍ଭବ ମୁଇଁ କରିଛେଁ। ଆଉ କାଲ୍‌କେ ଯେନ୍ 13 ପତ୍ରି ଅଛି ନିକା, ଭୁଜି ଗୁଟେ ନିକା, ସେଟା ଫେର୍ ଏଟା ନାତୁଣୀ ମାନେ କରବାର୍ ଲାଗି କହୁଛନ୍, ତ ସେଠି ବି ଯାହା ଖର୍ଚ୍ଚା ବର୍ଚ୍ଚା ହେବା, ମୋର୍ ବଡ଼୍ ନାନୀ, ଯେନ୍ଟା କି ବଡ଼ବାପାର ଝିଅ, ଆଉ ମୁଇଁ ଏଟା କାଣା କାଣା କର୍ମୁ। ଆଉ ଏଟା ମୋର୍ ଅପା ଗୁଟେ। ଏଟା ସମସ୍ତେ ଏଟା, ମୁଇଁ ସକାଳୁ କିଛି ନାଇଁ ଖାଇଥିଲି, ଆଉ ଟାଇମ୍ ହେଇଯାଇଥିଲା ନ 2 କି 2:30, ତ ମତେ ଭୋକ୍ କରୁଥିଲା ଯେ ଟିଫିନ୍ ଟିକେ ଖାଇ ଦଉଥିଲି। ହେଟା ଦେଇ ଦେଇ ବି ନିକା ହଇରାଣ ଲାଗି ଯାଉଥିଲା, ଆଉ ଚାଲି ଚାଲି ବି ହଇରାଣ ଲାଗି ଯାଉଥିଲା। ତ ଏଟା ମୋର୍ ମିତ୍ ବାପା, ଆମର୍ ପିଣ୍ଟୁର ମହାପ୍ରସାଦର ବାପା, ତ ହେଟା କଥା ଟିକେ ହଉଥିଲୁ। ଆଉ ମୁଇଁ ସବୁ ଭଏସ୍ ମାନେ କାଟି ଦେଇଛେଁ, କାଏଁ ଯେ କହୁନ୍ ତ, କେତେବେଳେ କିଏ କାଣା କଥା ହଉଛେ, କାଣା ନାଇଁ, ତ କାଏଁ ଯେ କାର୍ ଭଏସ୍‌କେ ଶୁନି ଯିମି, ତ ହେଥିର୍ ଲାଗି ବୋଲି ନାଇଁ ଶୁନିବାର୍। ଆଉ ମୁଇଁ ଭୁଜି ଆଡ଼େ ଆଉ ବିଲକୁଲ୍ ଯାଇ ନାଇଁ ପାରବାର୍। ଇଆଡ଼େ ତ ଇ ଟିଫିନ୍ ଦିଆ ନିଆ କାମରେ ଯିଏ ଲଟକି ଗଲା ନାଇଁ କାଁ, ତାର୍ ଦିନ ସେଦିନ ଗଲା ପୁରା ବରବାଦ୍। ଆଉ ଆମର୍ ସ୍ନେହା ଟିଫିନ୍ ବାଢ଼ୁଛେ, ମୋର୍ ମାଉସୀ ଏଟା ପାଣି ଦଉଛେ, ଏନ୍ତା ଏନ୍ତା କରି ଚାଲିଥିଲା। ଆଉ ଭୁଜି ନାଇଁ କାଁ, ସିଆଡ଼େ ଟେଣ୍ଟ ଗଡ଼ା ହେଇଛେ, ତ ସିଆଡ଼େ ଆଉ ଗୁଟେ ରାସ୍ତାରେ ସିଆଡ଼େ ଯାଉଛନ୍, ଖାଉଛନ୍। ଆଉ ଏଇନା ସବୁ ମୋର୍ ମାଇଁ ମାନେ ବସିଥିଲେ, ଆଉ ଏମାନେ ବି ଆସିଥିଲେ ଆମର୍ ଗାଁ ପାଖର୍ ମାନେ। ଭୁଜି ସିଆଡ଼େ ଫେର୍ ଖାଉଛନ୍ ଲୋକ୍, ଏବେ ଜେଣ୍ଟସ୍ ମାନେ ସବୁ ଖାଉଛନ୍। ତ ମୁଇଁ ଏଟା କହିଲି କି ସମସ୍ତଙ୍କେ, ଆଉ ମୋର୍ ମାଇଁ ମାନେ, ମୋର୍ ମା ସମସ୍ତେ ଥିଲେ, ଆସ ଫଟୋ ଟିକେ ହେମା ବୋଲିକି କହୁଥିଲି। ତ ହେଟା ଆସୁଥିଲୁ। ଆଉ ମୋର୍ ଶାଢ଼ୀ ନାଇଁ କାଁ ଆଜି ଖୁବ୍ ଟେ ଟେକି ହଉଛି, କାଏଁ ଯେ କହୁନ୍ ତ ଷ୍ଟୋନ୍ ମାନେ ଯେନ୍ ଆଗ ଆଡ଼େ ଅଛି ନାଇଁ କାଁ, ଗୋଟା ଘିଚି ନଉଛି, ଆଉ ପଛ ଆଡ଼ଟା ନାଇଁ କାଁ ଟେକି ହଉଛି। ତ ମତେ ବିରକ୍ତ ଲାଗୁଥିଲା, ଶାଢ଼ୀକେ ଖୁଲିକିରି ମାଚିସ୍ ମାରିଦେବା ଲାଗୁଥିଲା ମତେ। ପୁରା ତାର୍ ରାଗ ଲାଗୁଥିଲା ଯେ। ଆମର ଦୁଇ ମାଇଁ ଦେଖୁନ୍ ଯେ ସମ୍ବଲପୁରୀ ଯେନ୍ ପିନ୍ଧିଛନ୍ ସେମାନେ ମୋର୍ ବଡ଼ ମାଇଁ ଗୁଟେ, ଆଉ ଯେନ୍ ହସୁଛନ୍ ସେ ମୋର୍ ସାନ ମାଇଁ, ଆଉ ମୋର୍ ଆଈ। ମୋର୍ ଆଈକେ ଆଜି ଲାଷ୍ଟ ଟାଇମ୍ ଦେଖିଥନ୍। ମୋର୍ ଆଈ ଏତେ ବି ବୁଢ଼ୀ ନାଇଁ ହେଇଥିଲା ଦେଖୁନ୍, ଫେର୍ ବି ଆହୁରି ବଞ୍ଚିଥିଲେ ନାଇଁ କାଁ, ଆହୁରି ବଞ୍ଚିଥିତା 2-4 ବରଷ୍। ଆଉ ଏଠି ମୋର୍ ମାଉସୀ ଆଉ ମୋର୍ ଭାଉଜ ମାନେ ଅଛନ୍। ଆଡ଼େ ମୋର୍ ବଡ଼ବାପାର ମଝିଆ ଝିଅ, ମୋର୍ ଖୁଡ଼ି ମାନେ, ଭାଉଜ ମାନେ ଏଠି ବସିଛନ୍। ଆମର୍ ବାପାର ଭଉଣୀ ଅପା, ସେ ଚେୟାରରେ ଯେନ୍ ବସିଛେ ସେ। ତ ଏଠି ଫେର୍ ଭୁଜି ସିଆଡ଼େ ଦେଖୁନ୍ ଖାଇ ଯାଉଛନ୍, ଅଧା ଲୋକ୍ ଆଉଛନ୍, ଏମାନେ ଏଇଟା ଚାଲିଛି। ଆଲେ, ଆମେ ଇଆଡ଼େ ଏଇଟା ବସିଛୁ, ସିଆଡ଼େ ଭୁଜି ଏଠି ଆମର ସେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଆଫ୍ଟରନୁନ୍। ଆଉ ଆଜି ନିକା ଆମର୍ ଆଇର କାମଘର୍, ଯେନ୍ଟା କି 11 ଦିନ ଆଜି କାମଘର୍ ଅଛି। ଆଉ ଆମେ ରୁମ୍‌ରେ ସମସ୍ତେ ବସି ଆଉ ସିଆଡ଼େ ପୂଜା ପାଠ ବି ହୋମ୍ ହୁମା ସବୁ ସରିଗଲାନ। ହୋମ୍ ହୁମା ସବୁ ସରିଗଲାନ। ଆଉ ମୁଇଁ ନିକା ଟିଫିନ୍ ଦିଆ ଦୁଇରେ ସିଆଡ଼େ ବିଜି ଥିଲି କିନି, ତ ମୁଇଁ ଆଉ କିଛି ଭିଡ଼ିଓ ସୁଟ୍ କରି ନାଇଁ ପାରୁଥିଲି। ଆଉ ଏବେ ଲୋକମାନେ ବୋଇଲେ ଯେନ୍ଟା କି ବନ୍ଧୁ ବାନ୍ଧବ ମାନେ ଏବେ ଖାଉଛନ୍, ସେମାନେ ଖାଇସାରିଲା ପରେ ଫେର୍ ଲେଡିଜ୍ ମାନେ ଖାଇବେ, ସମାଜ ବାଲେ, ତାପରେ ଯାଇକି ଫେର୍ ଘରଟା ମାନେ ତ ଜାଣିଛ ସବୁବେଳେ ଲାଷ୍ଟ ଏକା ଖାଇବେ। ହେଲେ ଭୋକ୍ କଲାନ ବହୁତ ଜୋରରେ। ଆଉ ବାବୁ ଶୋଇଛି। ଆଉ ଏଇଟା ଆମର ଘିଖିଆ ଶାଢ଼ୀ। ଆଉ ଏଇଟା ଆମେ ଯେତେ ସମସ୍ତେ ଖାଇକିରି ଯାଇଥିଲେ ନ, ଲେଡିଜ୍ ମାନେ, ଯେନ୍ ବନ୍ଧୁ ବାନ୍ଧବ ମାନେ ସବୁ ଖାଇକିରି ଗଲେ, ତାପରେ ଆମର୍ ସମାଜ ବାଲେ ବି ଖାଇକିରି ଗଲେ। ତାପରେ ଏଇଟା ଆମର୍ ଯେନ୍ଟା କି ଆମର୍ ବଣସର ଯେନ୍ଟା କି କକା ବବା ଯେନ୍ ଆମେ ଯେନ୍ ଅଛୁ 8-10 ଘର୍, ସେଟା ଆମେ ଏଇଟା ଖାଇ ବସିଛୁଁ। ଯିଏ ଯିଏ ଖାଇ ଦେଲେନ କିଏ କିଏ ବି। ଆଉ ଏଇଟା ଆମେ ନିଜ ଯେନ୍ଟା କି ଆମର୍ ମୋର୍ ବାପାର ବୋଇଲେ ଆମର୍ ନିଜର୍ ପୁରା ଯେନ୍ ମାନେ କି ଏଇଟା ମାନେ ଆମର୍ ବଂଶର୍, ତ ସେଟା ମାନେ ଆମେ କକା ଖୁଡ଼ି ଏନ୍ତା ଏନ୍ତା ସବୁ ବବା ମମା ଏନ୍ତା ସବୁ ଏଇଟା ଖାଇ ବସିଛୁଁ ଲାଷ୍ଟରେ। ଆଉ ସବୁ ଘରେ ବି ନିକା ଦେଖବେ, ଭୁଜି ଭୁଜା ଯାହା କଲେ ବି ଲାଷ୍ଟରେ ଏକା ଘର ଲୋକେ ଖାଇସନ୍। ଆଉ ଏଇଟା ବି ଆମେ ଏନ୍ତା ଖାଉଛୁଁ। ଆଉ ପାଣି କାଞ୍ଜି ଏଇଟା କରାହେଇଥିଲା, ଆଉ ମାଛ ଖିରି, ଡାଲି ଆଉ ତରକାରୀ କରାହେଇଥିଲା। ତ ପାମ୍ପଡ଼ ଫାମ୍ପଡ଼ କାଣା କାଣା ଯିଏ ଯେନ୍ତା ଖାଉଥିଲେ ଖାଉଥିଲେ। ମତେ ଭଲ୍ ନାଇଁ ଲାଗେ ପାମ୍ପଡ଼, ତ ମୁଇଁ ନାଇଁ ଛିନେ। ଯେନ୍ଟା ମତେ ନାଇଁ ଭଲ୍ ଲାଗେ ମୁଇଁ ନାଇଁ ଖାଏ। ଆଉ ପନିର ଦିଆ ହଉଥିଲା, ଯେନ୍ ମାନେ ନନଭେଜ୍ ନାଇଁ ଖାଉଥିଲେ ସେମାନେ ପନିର ଖାଉଥିଲେ। ତ ପନିର ମୁଇଁ ଆଗରୁ ନିକା ଗୋଟେ ପ୍ଲେଟ୍ ଖାଇଥିଲି, ବଢ଼ିଆ ଟେଷ୍ଟି ଥିଲା, ଗ୍ରୀନ୍ ମଟର ସାଙ୍ଗରେ କରିଥିଲେ। ଆଉ ଇଆଡ଼େ ବି ଖାଉଛନ୍, ଇଆଡ଼େ ବି ଖାଉଛନ୍। ଆଉ ଏଇଟା ଆମର୍ ଟିମ୍ ବସିଛୁଁ ସବୁ, କବିତା, ମୋର୍ ବଡ଼ ଭାଉଜ, ମା, ମୁଇଁ ଆଉ ମୋର୍ ନାନୀ ମାନେ ବି ସବୁତିକ ଏନ୍ତା ଖାଉଛୁଁ। ଆଉ ମୋର୍ ମୁଣ୍ଡ ଦୁଖଉଛେ ଯେ ନିକା ଆଜି ଦିନ ସାରା କହନା ନ, ମତେ ପୁରା ବାୟା ଲାଗି ଯାଉଛେ। ଆଉ ଆଇର୍ ଗୁଟେ ଗୁଟେ ଦିନ ଗଣୁ ଗଣୁ ନିକା ସରିଗଲା ସବୁ କାମ୍, ତାର୍ ଦଶା, ତାର୍ ହାଣ୍ଡି ସବୁ ସରିଗଲା, ଖାଲି 13 ପତ୍ରୀ ବାକି ଅଛି, ସେଟା ବି ସରିଗଲେ ନିକା। ଏବେ ତକ୍ ତ ଆଇ ଆଇ ବୋଲି ମନେ ପକଉଛନ୍ ସମସ୍ତେ। ଆଇର୍ କାମ୍ ଘର୍ ସରିଗଲା ପରେ ନିକା ଟିକେ ଟିକେ କରି ଫେର୍ ଭୁଲି ଯିବେ ସମସ୍ତେ, ତ ବହୁତ ଟିକେ ଖରାପ ଲାଗୁଛେ। ମୋର୍ ଆଇ ଖରାପ ହେଇଗଲା, ଲେକିନ୍ ସମସ୍ତେ ଯେ ଭୋଜି ଭାତ ଖାଇକରି ଆଇକେ ପାସରି ଦେବେ। ମନେ ପଡ଼ଲେ ବହୁତ ଟିକେ ଖରାପ ଲାଗୁଛେ। ଆଶା କରୁଛେଁ ଆପଣମାନକେ ଭିଡ଼ିଓଟା ଭଲ୍ ତ ଏନ୍ତା କିଛି ଖାସ୍ ନାଇଁନ, କାରଣ ଏଟା କାମ୍ ଘରର ଭିଡ଼ିଓ, ତ ଆପଣମାନକେ ଭଲ୍ କାଣା ଲାଗ୍ବା। ଗୋଟେ ସ୍ମୃତି ଥାଉ ମୋର୍ ଆଇର, ଏଇ ଦିନରେ ମୁଡ୍ ଖରାପ ହେଇଥିଲେ ବୋଲିକିରି। ଇଆଡ଼େ ଅଧା ବାଟରେ ଅଛି। ସେମାନେ ଯେନ୍ତା ସିଆଡ଼ୁ ଫେରି ଆଇଲେ, ବାଲି ଦେ ତିନି ଚାରି। ତୁଇ ଯେନ୍ ବସିଥିବୁ, ଆଉ ତୁଇ ଯେନ୍ ତଳେ ପଡିବୁ, ଯିଏ ଯେନ୍ ପଳେଇବେ, ତୁ ଛେଚି ହେକେ ବଜିବ ବାବା, ପୁରା ପ୍ଲାନ୍ ଚାଲିଛି ନା? ମାମା, ମାମା। ଆଜି ଛେରି ଦି କିଏ କି? ଗିରିକୁ ଆଜି ଛେରେଇ ଦେଇ ସମସ୍ତଙ୍କୁ। ଏଣିକି ଆଗ ଛାଡ଼ମା। ଏ, ଆଣ୍ଟି କାଲି ଏତେ ଡରକୁଡ଼ିଆ ଯେ ତାକୁ ଆଜି ବଡ଼ ଭେଣେଇ, ବଡ଼ ଭେଣେଇ ଆଗ ଯିବା, ତାରପରେ ସନ୍ତୁ ନା, ତାପରେ ମୁଇଁ। ତାପରେ ଲଟି ନାନୀ। ଲଟି ନାନୀ ନାଇଁ ଯାଇ ଡାକି, ଲଟି ନାନୀ ଆଉ ଯିବା ଡାକି। ଏ, ଇଏ ଯିବା ଗୋ, ଇଏ କେଣ୍ଡେ? ଏଠେ ଜୀବନ ତା ମୋରି ଜାଗା ଜଗବ ଏଠି। ଶୁଣ, କାହାରି ବଡ଼ ନାଇଁ ଆସନ୍, ମୋର ବଡ଼ ମୋର ଭାଇ ଆସନ୍। ମୋର ଗୁଳେ ଆସବା, ମୋର ଗୁଳେ ମହା, ମୋର ଗୁଳେ ମହା ମନ କରେ। ଆଉ ଆମର ପୁଷ ଡାକି ଯିବା ହେଲେ କି? ଫାଷ୍ଟ କହିଦେଉଛି ମୁଇଁ। ଫାଷ୍ଟ ଲଟି। ନା, ନା, ନା। ମୁଁ ଜାଣିଛି। ଇଏ ଆଗ ନାଇଁ ଯାଏ, ମୁଁ ଜାଣିଛି। ତୁଇ ବେକାର କଥା ନାଇଁ କହ, ତୁଇ ଆଗ। ବଡ଼ ଭେଣେଇ, କେହି ଯିବନି, ମୁଁ କହୁଛି। ବଡ଼ ଭେଣେଇ ଆଗ ଯିବା। ନା, ଆଗ ଭେଣେଇ ଯିବା ନା, ତମର ବୁଆ ଆଗ ଯିବା। ସିଏ ତ ବୁଆ। ବୁଝିଲ କି ନାଇଁ? ଆଗ ଭେଣେଇ ଯିବା। ଆଗ ଭେଣେଇକେ ଛାଡ଼ମା, ତାରପରେ ସନ୍ତୁନା ଯିବା, ତାପରେ ମୁଇଁ ଯିବି, ତାପରେ ଆଉ ପିଠି ପିଠି ସବୁ ପଛେ ପଛେ ଚାଟିଆ ଲାଗିଯିବେ ଆଉ। ତ ମତେ ମୋ ବାକୁ କାଇଁ କହୁଛ? ତମେ ନିଜେ ତ ଚୁଟି ଉଠିଗଲା କହ। ନିବୁ ବୋଧେ କି କିଏ? ଛୁଟିଆ। ଛୁଟିଆ। ପୁରା ନାଇଁ, ମାଇକ୍ ବଢି ଯାଉଛି। ଏଠେ ତ ବିହାରରେ ତ ପୁରା ମୁଣ୍ଡ ପାଗଳ ହେଇଯାଉଛି। ତୁମର ଖିରି ନାଇଁ ନା ଲୋ ଝିଅ। ତମର ତ ଆଜବେଷ୍ଟର ଘରେ, ତାଙ୍କର ଘରେ, ପିଣ୍ଟୁ ଘରେ କେନ୍ତା ଘାଉ ଘାଉ କରେ କହ ତ। ପିଣ୍ଟୁ ଘରେ କେନ୍ତା ଘାଉ ଘାଉ। ଝିଅ, କିଏ ଖିରି ଟିକେ ଦିଅ। ଖିରି ନାଇଁ ନା। ଖିରି ଆଉ ପାଗ ଅଛି ଯେ ଖାଇବ। କାଲକେ କରବ ରେ, କାଲକେ ଭଲ କି କରବ ଟିକେ। ଖିରି ତ ଭଲ ନାଇଁ ହେଇଥିଲା। ବଢିଆ କରିଦେଲ ଆଉ। ମୁଇଁ ଜୁଖା କରିଦେଲ ପୁରା। ନାଇଁ, ନାଇଁ, ଜୁଖା ନାଇଁ, ଭଲ କି ଫୁଟି ନାଇଁ ଥିଲା ଚାଉଳ। ଆଉ ଟିକେ ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଆଉ ବେଲାରେ ତ ଭୋଜି ଭାତ ସବୁ ସରିଗଲାନ, ଏବେ ନିକା ରାତିରେ, ଟାଇମ୍ ହେଇଗଲାନ, 8 ବାଜିଗଲାନ। ଆଉ ଏବେ ନିକା ଫେର୍ ଆମର ଯେନ୍ ସମାଜ ବାଲେ ନିକା ସମସ୍ତେ ଖାଇକିରି ଗଲେନ ଜେଣ୍ଟସ୍ ମାନେ, ଆମେ ଆମର ଯେନ୍ ଘରର ଲେଡ଼ିଜ୍ ମାନେ ଯେନ୍ ଅଛୁଁ, ଟିକେ ଟିକେ ଏବେ କାଣା କାଣା ଖାଇମୁ। ତ ଆମର ମମା ଅଛି ଯେ ନିକା ମତେ ଲାଜ ଲାଗୁଛି କଥା ହେବା ଲାଗି। ଏଇଟା ଆମର ବଡ଼ ମା। ଆମର ମମା ନା ବହୁତ ଭଲ, ମୁଇଁ ବହୁତ ଭଲ ପାଏସି, ଟିକେ ନାଇଁ, ଖୁବ୍ ଭଲ ପାଏସି। ତ ଏବେ ଆମେ ଯାଉଛୁ ଖାଇ। ହାୟ। ଆଉ ଏଟା ଫେର୍ ନେଇଗା ଦିନ ବେଳେ ତ ଏଟା ଆମେ ଯାହା କରବା କଥା ଆମେ ସରିଥିଲା ସବୁ। ତାପରେ ଏଟା ଫେର୍ ରାତିରେ ନେଇଗା, ରାତିର ଭୁଜି ଏଟା ଫେର୍। ରାତିରେ ବି ହେନ୍ତା ସବୁ ଖାଇ ଖୁଆକିରି ଯାଇ ସାରିଲା ପରେ ଫେର୍ ଏଟା ଆମର ଲାଷ୍ଟରେ ଆମର ପାଳି। ଆଉ ଆମେ ଖାଲି ଲାଷ୍ଟରେ ହିଁ ସବୁବେଳେ ଖାଉଛୁ। ଆଉ ଲାଷ୍ଟରେ ଖାଇଲେ ନା ପୁରା ସଫିସିଏଣ୍ଟ ଖାଇବ ଆଉ ବହୁତ ବଢ଼ିଆ ଖାଇବ। ଯାହା ଲାଷ୍ଟରେ ଖାଇବ ବହୁତ ଭଲସେ ଖାଇବ, ଆଉ ଫାଷ୍ଟରେ ଖାଇବ ନା ବହୁତ କମ୍ କମ୍ ସବୁ ଖାଇବ। ହେନ୍ତା କରି ଏଟା କଥାବାର୍ତ୍ତା ହଉଥିଲୁ ତ ହେରା ମୁଇଁ ଟିକେ କହିଦଉଛେ। ନାଇଁ କହେସନ୍ କାଁ, କାଣା ବଲସନ୍ ଯେ ଭୁଲିଗଲି ଯେ, କାଣା ଗୁଟେ ବଲସନ୍ ଯେ ଭୁଲିଗଲି ସେଟା, ନାଇଁ ଜାନେ ମୁଇଁ। ନାଇଁ ଜାନେ ମୁଇଁ କହି ସେଟା କାଣା ବଲସନ୍ ଯେ, ଫାଷ୍ଟ କିଏ ଖାଇଲେ କାଣା ଆଉ ଲାଷ୍ଟ ଖାଇଲେ କାଣା ହେସି କହେସନ୍ କାଁ ଗୁଟେ କଥାଟେ, ତ ମୁଇଁ ନାଇଁ ଜାନେ କହି। ତ ଚାଲ, ଭିଡ଼ିଓଟା ଆଜି ଇନ ଏଣ୍ଡ କରିଦେମି। ଭଲ୍ ଲାଗବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଯଦି କିଛି ବି ଭୁଲ୍ ଭାଲ୍ ହେଇଯାଇଛି ବେଲେ ପ୍ଲିଜ୍ ମାଫ କରିଦେବେ। ଆଉ ବାବୁ କେନ୍ତା ମତେ କରୁଛି ଦେଖ। ହାଇ କରିଦେ, ହାଇ। ହାଇ। ଅଧା ବି ନି ଖାଇ। ପଳେଇଲେ। ହାଇ। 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 Good night. Good night କହିଦେ। ଗୁଡ୍ ନାଇଟ୍ କହିଦେ।